ଦୂରୁ ଜନା ପଡୁଛେ ଯେ ପ୍ଲାଣ୍ଟ କେଡ଼େକ୍ ଏରିଆରେ ଅଛେ। ଆଉ ସନ୍ଧ୍ୟା ଟାଇମ୍ରେ ଜବରଦସ୍ତ ଭିଉ ଅଛେ, ଦେଖିପାରୁଥିବ ଗାଇସ୍। ଏଇଟା ଲାଞ୍ଜିଗଡ଼ର ପାୱାର ପ୍ଲାଣ୍ଟ ଏରୋଡ୍ରମ୍ ଏରିଆ, ଯେନ୍ତା କି ଏରୋପ୍ଲେନ୍ ଫିଲ୍ଡ ବି କହିସନ୍। ଦେଖିପାରୁଥିବ ଗାଇସ୍, ବହୁତ ବଡ଼ ଏରିଆରେ ଅଛେ ଏଇଟା। ପୁରା ମୋର୍ ହାତ ନାଇଁ ପହଞ୍ଚୁଛେ, ସେତେ ଏରିଆରେ ଅଛେ। ଏନୁ ଏକା ଷ୍ଟାର୍ଟ ଅଛେ, ଯେତେ ବି ମାଲ ମଟେରିଆଲ ଅଛି, ଆଗେ CHP area ବୋଲସନ୍, ସେନ ଯାଇସି, ଲୋଡ଼ିଂ ଅନଲୋଡ଼ିଂ ହେସି। ଗାଇସ୍, ବର୍ଷା ବଲେ ଭାବୁଥିନି, ହେଲେ ବର୍ଷା ହେଇ ଏକା କଲା। ଆସୁ ଆସୁ ଭିଜି ଗନି ଗାଇସ୍। ଆଉ ଗୁଟେ କିରାନା ଦୁକାନ ଅଛେ, ଏ ଛୋଟ କିରାନା ଦୁକାନ ଅଟକଲି। Hey guys, good evening, welcome to my new vlog. ଆଜି ଆମେ ଗୁଟେ ଜାଗାକେ ବୁଲି ଯାଉଛୁଁ, ବହୁତ ସୁନ୍ଦର ଜାଗା ହେ। ସେନ ଏରୋଡ୍ରୋମ୍ ଏରିଆ ଅଛେ, ବେଦାନ୍ତର ଟ୍ରେନ୍ ଲାଇନ୍ ଲାଗିଛେ, ଆଉ ସେ ଜାଗାରୁ ଏଖା ବେଦାନ୍ତର ଏରିଆ ମାନେ ସବୁ ଷ୍ଟାର୍ଟ ହେଇଛେ। ଆଶା କରୁଛେଁ ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା। ଚ୍ୟାନେଲ୍କେ ନୂଆ କରି ଆଇଛ ବୋଲେ ସବସ୍କ୍ରାଇବ୍ କରିଦେବ। ଚାଲ ଭିଡ଼ିଓକେ ଶୁରୁ କର୍ମା। ଏବେ ମୁଇଁ ଘରୁ ବାହାରି ଗଲି ନା, ଆଉ ସନ୍ଧ୍ୟାର ମୌସମ ଦେଖ, 5 ବାଜିଛେ, ଜବରଦସ୍ତ ମୌସମ ଅଛେ। ଆଉ ଏନୁ ହେବା ଲାଞ୍ଜିଗଡ଼ରୁ 4-5 କିଲୋମିଟର ହେବା। ତ ବାଇକ୍ ଧରଲି ଆଉ ମୁଇଁ ବାହାରୁଛେଁ। ଗାଇସ୍, ଏବେ ମୁଇଁ ଅଛେଁ ଛତରପୁରର ତିନ୍ ଛକରେ। ଇଟା ଛତରପୁର ଯିବାର ରାସ୍ତା, ଆଉ ଆଗେ ଅଛେ ବିଶ୍ୱନାଥପୁର ଯିବା। ଯେବେଠାରୁ ପ୍ଲାଣ୍ଟ ବନିଛେ ଗାଇସ୍, ଏନ୍ତା ହାଇୱା ଏଖା ଶହ ଶହ ଏନ୍ତା ଲାଇନ୍ରେ ଲାଗିଥିସି। ସବୁବେଲେ ମନକର କାମ ପଡୁଥିସି ନା, କିଏ ଆସ୍ ନଉଛେ, କିଏ ମଟେରିଆଲ ସିଫ୍ଟ କରୁଛେ, ନଉଛେ, ଆନୁଛେ, ଏନ୍ତା ସବୁବେଲେ ତାକର କାମ ପଡୁଛେ ନା। ଭାଇ, ମୁଇଁ ବି ପାଖକେ ଆସିଲି ନା, ଦେଖିପାରୁଥିବ ଏଇଟା ଗେଟ୍ ହେ। ପ୍ଲାଣ୍ଟ ଭିତରେ କାମ କରୁଥିଲେ ଜନା ନାଇଁ ପଡ଼େ, ହେଲେ ଦୂରୁ ଜନା ପଡୁଛେ ଯେ ପ୍ଲାଣ୍ଟ କେଡ଼େକ୍ ଏରିଆରେ ଅଛେ। ଆଉ ସନ୍ଧ୍ୟା ଟାଇମ୍ରେ ଜବରଦସ୍ତ ଭିଉ ଅଛେ, ଦେଖିପାରୁଥିବ ଗାଇସ୍। ଏଇଟା ଲାଞ୍ଜିଗଡ଼ର ପାୱାର ପ୍ଲାଣ୍ଟ। ଚାଲ ପାଖେ ଆଉ ଦେଖଉଛେଁ ଆପଣମାନକେ। ଫାଇନାଲି ଗାଇସ୍, ମୁଇଁ ପହଞ୍ଚି ଗନି ଏରୋଡ୍ରମ୍ ଏରିଆ, ଯେନ୍ତା କି ଏରୋପ୍ଲେନ୍ ଫିଲ୍ଡ ବି କହିସନ୍। ଦେଖିପାରୁଥିବ ଗାଇସ୍, ବହୁତ ବଡ଼ ଏରିଆରେ ଅଛେ ଏଇଟା। ପୁରା ମୋର୍ ହାତ ନାଇଁ ପହଞ୍ଚୁଛେ, ସେତେ ଏରିଆରେ ଅଛେ ଏଇଟା। ଲାଗି କରି, ପୁରା ଲାଗି କରି, ଲାଗି କରି ସେ ଲାଷ୍ଟ ତକ୍ ଅଛେ ଗାଇସ୍। ବେଦାନ୍ତର ବଡ଼ ବଡ଼ ସାହାବ ମାନେ ଯେତେବେଲେ ମିଟିଂ କରସନ୍, ସେତେବେଲେ ଏରୋପ୍ଲେନ୍ରେ ଆଇସନ୍ ଗାଇସ୍। ଆଉ ହେଲିକପ୍ଟର ବି ସେନ ଗୁଟେ ଅଛେ, ଆପଣମାନକେ ଦେଖାମି। ଆଉ ଏଇ ଜାଗା ନାଇଁ ତ ହେନ୍ତା ଖାଲି ଥିସି, ବାଇକ୍ ରେସ୍ କଲେ ହେବା କି ବାଇକ୍ ଷ୍ଟଣ୍ଟ କଲେ ହେବା କି ମର୍ଣ୍ଣିଂ ଟାଇମ୍ରେ ରନିଂ ଫନିଂ ଜାଣା ବି କଲେ ହେବା। ଆଉ ଦେଖ, ଏଇଟା ଲାଗିକରି ପ୍ଲାଣ୍ଟ ଅଛେ ଗାଇସ୍, ଜଙ୍ଗଲରୁ ଲାଗିକରି ପ୍ଲାଣ୍ଟ ଅଛେ। ସେଟା କହିସନ୍ ନିୟମଗିରି ଜଙ୍ଗଲ। ଆଉ ଜବରଦସ୍ତ ଲାଗୁଛେ ଗାଇସ୍, ଭିଉଟା ଏକଦମ ଜବରଦସ୍ତ ଲାଗିଛେ। ସନ୍ଧ୍ୟା 6ଟା ଟାଇମ୍ ହେଇଛେ। ଗାଇସ୍, ଟିକେ ଆଗେ ଆସଲାକେ ଦେଖିପାରୁଥିବ, ଏଇଟା ହେଲିକପ୍ଟର ଲ୍ୟାଣ୍ଡ କରବାର ମାର୍କିଂ ଅଛେ। ଏନ ଆସଲେ ଯେତେ ହେଲିକପ୍ଟର ବି ଏନ ଲ୍ୟାଣ୍ଡ କରସି। ଆଉ ସେନ ଭାଇମାନେ ଭିଡ଼ିଓ ଫିଡ଼ିଓ ମାନେ ବନଉଛନ୍। ଆଉ ଭଲ୍ ଜାଗା ବି ଅଛେ, ମୌସମ ବି ମସ୍ତ ଅଛେ, ଯିଏ ବି ବନାବା। ଗାଇସ୍, ମୁଇଁ ଏବେ ଅଛେଁ ବେଦାନ୍ତ କମ୍ପାନୀର ଟ୍ରେନ୍ ଲାଇନ୍ରେ। ଏନୁ ଏକା କମ୍ପାନୀ ଷ୍ଟାର୍ଟ ହେଇଛେ। ଏଇ ଟ୍ରେନ୍ ଲାଇନ୍ ଦୁଇଟା ଅଛେ, ଆଗେ ସିଙ୍ଗଲ୍ ଥିଲା, ଏବେ ଡବଲ୍ ଅଛେ। ଏନୁ ଏକା ଷ୍ଟାର୍ଟ ଅଛେ, ଯେତେ ବି ମାଲ ମଟେରିଆଲ ଅଛି, ଆଗେ CHP area ବୋଲସନ୍, ସେନ ଯାଇସି, ଲୋଡ଼ିଂ ଅନଲୋଡ଼ିଂ ହେସି, ଫିର୍ ଏନୁ ଯାଇସି। ତ ଗାଇସ୍, ମୌସମ ବି ବହୁତ ଖରାପ ହେଇଗଲା ନା, ଫିର୍ ବର୍ଷା ହେବାର ଚାନ୍ସ ଅଛେ, ଆଉ ଟିକେ ଟିକେ ବର୍ଷା ବି ହେଲା ନା। ଗାଇସ୍, ବର୍ଷା ବଲେ ଭାବୁଥିନି, ହେଲେ ବର୍ଷା ହେଇ ଏକା କଲା। ଆସୁ ଆସୁ ଭିଜି ଗନି ଗାଇସ୍। ଆଉ ଗୁଟେ କିରାନା ଦୁକାନ ଅଛେ, ଏ ଛୋଟ କିରାନା ଦୁକାନ ଅଟକଲି। ଦାଦା ମାନେ ବି ଅଟକିଛନ୍, ବେଲେ ବେଶୀ ବର୍ଷା ହେଲେ ଗୁଟେ ଯାଇ ହେବା କେଁ? ବାଇକ୍ ଦେଖ, କମ୍ ସେ କମ୍ ପାଞ୍ଚ ଛଅଟା ଅଛେ, ଆଉ ବର୍ଷା ଛାଡ଼ଲେ ସବୁ ଲୋକ୍ ଯିବେ। ଭଲଗା ଦୁକାନ ଗୁଟେ ଥିଲା ଗାଇସ୍, ନାଇଁ ତ ପୁରା ଭିଜି ଯାଇଥିତି ମୁଇଁ। ଗାଇସ୍, ବର୍ଷା ବି ଛାଡ଼ି ଗଲା ନା, ଏବେ ବାହାରି ଗଲି ନା ଘର୍ ଯିବାର୍ ଲାଗି। ଅଧା ଦୂର ପଲେଇ ଆସ୍ଲି ନା, ଏବେ ଟାଉନ୍ କୋଣା ଛକ୍ ତକ୍ ଅଛେଁ। ଏନୁ ଆରୁ 1 କିଲୋମିଟର ହେବା ଲାଞ୍ଜିଗଡ଼। ଗାଇସ୍, ଏବେ ମୁଇଁ ପହଞ୍ଚି ଗଲି ନା ଲାଞ୍ଜିଗଡ଼ରେ, ଆଉ ମନ୍ଦିର ସାମନେ ଅଛେଁ। ନାଇଟ୍ ଭିଉ ମନ୍ଦିର ଦେଖ, ଜବରଦସ୍ତ ଲାଗୁଛେ, ଶ୍ରୀ ଜଗନ୍ନାଥ ମନ୍ଦିର। ଆଉ ବର୍ଷା ସିଜନରେ କିଛି ଗୁଟେ ଖାଇବାର୍ ଲାଗି ଇଚ୍ଛା ଲାଗୁଥିସି, ହେଥିଲାଗି ଗୁଟେ ଠେଲାକେ ଆଇଛେଁ। ଇ ଠେଲା ବହୁତ ଭିଡ଼୍ ଥିସନ୍, ଏନି ଟାଇମ୍ ପୁରା ଭିଡ଼୍ ଥିସନ୍, ତିନ୍ ଚାରିଟା ଆଇଟମ୍ ବନାସନ୍। ସେଥିର୍ଲାଗି ଗୁଟେ ପକୋଡ଼ା ଅର୍ଡ଼ର କରିଛେଁ, ଖାଇକରି ବତଉଛେଁ କେନ୍ତା ଲାଗୁଛେ। ବର୍ଷା ମାସେ କି ବର୍ଷା ହଉଥିବା ଆଉ ଗରମ ଗରମ ପକୋଡ଼ା ନାଇଁ ତ ଜିଲେବି ଖାଇବାର ମଜା ଏକା ଅଲଗା ହେ। ଗଜବ ଫିଲିଂ ଲାଗ୍ସି ଆଉ ଭଲ୍ ବି ଲାଗୁଛେ। ଫାଇନାଲି ଗାଇସ୍, ମୁଇଁ ବି ଘରକେ ଆସଲି ନା। ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବ। ନେକ୍ସଟ ଭିଡ଼ିଓରେ ମିଲମା ଗାଇସ୍, ବାଏ, ଟେକ୍ କେୟାର।